28 ତାରିଖ ଭୋର୍ ସକାଲୁ ଜୋରଦାର ବର୍ଷା ହଉଥିଲା ଆଉ ବନଛୋର ପରିବାର ଘରେ ଶୁଇଥିଲେ ଆଉ ସେତେବେଲେ ଘର୍ ଢସ୍କି ଗଲା ଆଉ ମରୁ ମରୁ ବଞ୍ଚିଗଲେ। ଏନ୍ତା କିଛି ଘଟଣା ଘଟିଛେ ପାଟନାଗଡ଼ ବ୍ଲକ ରାନୀସାଗର ଗାଁର 15 ନମ୍ବର ୱାର୍ଡରେ। ଇହାଦେ ଦେଖିପାରୁଥିବେ, ସେ ପଛଆଡ଼େ ରହିଛେ ଆମର, ସେ ଦୃଶ୍ୟ ଦେଖିପାରୁଥିବେ କେନ୍ତା ଅବସ୍ଥାରେ ଘର୍ ଭାଙ୍ଗି ଯାଇଛେ। ଇ ଘରେ ଏକା ଶୁଇଥିଲେ, ଭୋର୍ ସକାଲୁ ଜୋରଦାର ବର୍ଷା ହଉଥିଲା ଆଉ ସେ ଯେତେବେଲେ ଘର୍ ଭାଙ୍ଗିଗଲା ସେତେବେଲେ ମରୁ ମରୁ ବଞ୍ଚିଗଲେ ଆଉ ଇନୁ ବାହାରି କରି ବାହାରକେ ପଲେଇ ଗଲେ। ଆଉ ସେ ଯେନ୍ ଘର୍ ଦେଖୁଛ, ସେଇ ଘରରେ ଇହାଦେ ଆଶ୍ରୟ ନେଇକରି ରହୁଛନ୍। ଇହାଦେ ସିଧାସଳଖ ପରିବାର ଲୋକ୍ ଅଛନ୍, ତାଙ୍କରନୁ ଶୁନମା କାଣା ହେଇଥିଲା ସାର୍ ପୁରା ଘଟଣା। ମୋର୍ ନାଁ ବୁଦ୍ଧଦେବ ବନଛୋର, ମୁଇଁ ଗାଁ ରାନୀସାଗର, 15 ନମ୍ବର ୱାର୍ଡ। ଏଇଟା ଯେତେବେଲେ ଆମେ ଶୁଇଥିନୁ, ସେତେବେଲେ ଘର୍ ତ ଘଡ଼ଘାଡ଼ ଘଡ଼ଘାଡ଼ କଲା, ଯେ ଘଡ଼ଘାଡ଼ ଘଡ଼ଘାଡ଼ ଯେତେବେଲେ କଲା, ସେତେବେଲେ ଆମେ ଯେତେ ମୋର୍ ଦୁଇ ପୁଅ ଆରୁ ମୋର୍ ସ୍ତ୍ରୀ ଆରୁ ମୁଇଁ ଆମେ ପଲେଇ ଗନୁ। ତାପରେ ମୋର୍ କାକା, ମୋର୍ କାକି ମାନେ ସବ୍ ଥିଲେ, ସେନୁ ଆମେ ପଲେଇ କରି ସିଆଡ଼େ ହେତ୍କେ ଆଶ୍ରୟ ନେନୁ, ହେତେ ଗୁଟେ କ୍ୱାର୍ଟରରେ ଆମେ ଆଶ୍ରୟ ନେନୁ ହେତେ। ସେନୁ ହେତ୍କେ ଇଟା ଇ ସବୁ ଭାଙ୍ଗି ଯାଇଛେ। ନାଇଁ ଆସ୍ବାର୍ ତାଲି। ଇଟା 28 ତାରିଖର ଘଟଣା। ରାତିର୍ 4 ବଜେ ଆଡ଼େ ଇଟା। ସହଯୋଗ ନି ମିଲବାର୍ ତାଲି ଆମକେ, କିଛି ନି ମିଲବାର୍ ତାଲି, କିଏ ଦେଖି ନି ଆସ୍ବାର୍, କିଛି କରି ନି ଆସ୍ବାର୍, NAC ବାଲେ କିଛି ନି କି RI office ବାଲେ କିଛି ନି, ମେମ୍ବର ବାଲେ ବି କିଏ କିଛି ନି କରବାର୍। ଗରିବ୍ ଲୋକ୍ ମୁଇଁ, ମୋର୍ ଇଟା କରବାର୍ କାଜେ ମୁଇଁ ଚାହୁଁଛେଁ। କାଣା ସାହାଯ୍ୟ କରବେ ବେଲେ ଏଇଟା କରୁନ୍, କରିଦେବା। ୱାର୍ଡ ମେମ୍ବର ବି ଦିନେ ବୁଲି ବି ନି ଆବାର୍। ୱାର୍ଡ ମେମ୍ବର ବି ଦିନେ ବୁଲି ନି ଆସବାର୍। ଆମର୍ ୱାର୍ଡ ମେମ୍ବର ବି ଆସବାର୍ କଥା, 15 ନମ୍ବର ୱାର୍ଡର, ସେ ବି ଦିନେ ବି ନି ଆବାର୍ ବୁଲି। ତାଙ୍କୁ ବି ସେ ଦେଖବାର୍ କଥା ଏଇ ଜିନିଷ୍ ମାନେ ଟିକେ। ମୋର୍ ଘର୍ ଦୁଆର୍ ଭାଙ୍ଗି ଯାଇଛେ, କିଏ ଦେଖି ଆଏବାର୍ ନି, ମେମ୍ବର ମୁରା ବି ନି ଆଏବାର୍, ଆମେ କେନ ଯାଇକରି ରହେମୁ? ଆମର୍ ଧାନ୍ ବାନି ଆମେ ଉଇଆଁ ଅଲଗା ଘର୍ ଯାଇକରି ରହୁଛୁଁ, ଏ ଚିଲ୍ ଉଚରା କରୁଛୁଁ, ଭାର୍ ରାନ୍ଧୁଛୁଁ ତୁଲିଆ ତଲେ, ଆମେ କେନ୍ତା କରି ଚଲମୁ? ଇ ରଜା ବି କି କିଏ ବି ନି ଜାନବା, ଆମେ କେନ୍ତା ରହେମୁ? ଆମର୍ ଘର୍ ତ ସବୁ ଭାଙ୍ଗି କୁଚି ଗଲା, ରହେବାର୍ ଠାନ୍ ନିନ, କିଛି ନିନ, ଖାଇ ଘର୍ ପକେଇଥିନୁ, ଘର୍ ବି ନି ଆଏଲା, ସେଟାକେ ମନା କଲା, କିଏ ଦେବାର୍ ନି ଘର୍ ଦୁଆର୍ ବି, ଆମେ କେନ୍ତା କରି ରହେମୁ? ଘର୍ ଆସୁ, ଆମର୍ ସରକାର୍ ଘର୍ ଦଉ ଆମକେ, ଆମେ କେନ୍ ରହେମୁ ଆର୍ କେନ୍କେ ଯିମୁ? ଇଟା ତୁଲିଆ ତଲେ ରାନ୍ଧିକରି ଖଉଛୁଁ, ଦେଖ, ଚୁଇଲ୍ ଚୁଲା କରୁଛୁଁ, କେନ୍ ଠାନେ ରହେବାର୍ ଜାଗା ନିନ, ଅନ୍ୟ ଘର୍କେ ଯାଇକରି ରହୁଛୁଁ। ଭାଗି ଗଲୁ କେନ୍ତା କରି, ମେଇ ପିଲା ନହେଲେ ଖାପି ହେଇଯାଇଥିତୁ। ଇଟା ଟିକେ ଟିକେ ହେଲା ବେଲକେ ଆମେ ପଲେଇ ଗଲୁ। ନାହେଲେ ଆମକେ ସରକାର୍ ଇଟା ଦେଖୁ ଆର୍ ଦଉ, ଘର୍ ଘର୍ ଆସୁ। ଘର୍ ପଡ଼ବାରଟା 3 ଦିନ୍ ହେଇଗଲା, ଆଉ ଯେନ୍ତା କେ ସେନ୍ତା ପଡ଼ିକରି ଏକା ରହିଛେ। ନା ଇନକେ କେନ୍ ପ୍ରଶାସନିକ ଅଧିକାରୀ ଆଇସଛନ୍, ନା କେନ୍ ନେତା ମନ୍ତ୍ରୀ ଆଇସଛନ୍, ଯେନ୍ତା କେ ସେନ୍ତା ଏକା ପଡ଼ିକରି ରହିଛେ। ଆଉ ଇହାଦେ ଯେନ୍ ପରିବାର ଲୋକ୍ ଥିଲେ, ସେ କହୁଥିଲେ କି ତାଙ୍କୁ କିଛି ସହାୟତା ନି ମିଲବା, କି କିହେ ଇନକେ ଦେଖି ବି ନି ଆସବା। ଇ ଉପରେ ଆପଣମାନଙ୍କର ମତାମତ କାଣା, ଆମର୍ କମେଣ୍ଟ ସେକ୍ସନରେ ଜନେଇଦେବ। ଆପଣ ଦେଖୁଛନ୍ ପାଟନାଗଡ଼ରୁ ପାଟନା ରିପୋର୍ଟର।